ମନ ଭରି ଦେଖତି ଘାଏ, ଦେଖତି ଘାଏ, ଦେଖତି ଘାଏ ରେ, ଦେଖତି ଘାଏ। ଇମରା ଚକା ମୁହିଁ କେ ମୁଇଁ କେନ୍ କେ ଗଲେ, ମନ ଭରି ଦେଖତି ଘାଏ, ଦେଖତି ଘାଏ, ଦେଖତି ଘାଏ ରେ, ଦେଖତି ଘାଏ। ଆରେ ହଏ ଗୋ ଦୂତୀ, ନା ଗୋ ଦୂତୀ, ଦୂତୀ ଗୋ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କିଆ ତ କେଁ? ବାବୁରେ, ଆରେ ହଏ ଗୋ ଦୂତୀ, ନା ଗୋ ଦୂତୀ, ମୋର ଦୂତୀ ଗୋ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କିଆ ତ କେଁ? ତ ବାବୁରେ, ଏ ଧନ ମାଲିକ ମୋର କେନ୍ କେ ଗଲେ, ମନ ଭରି ଦେଖତି ଘାଏ, ଦେଖତି ଘାଏ, ଦେଖତି ଘାଏ, ମୁଇଁ ଦେଖତି ଘାଏ। ଏ ସଖା ମୁହିଁ କେ ମୋର କେନ୍ କେ ଗଲେ, ମନ ଭରି ଦେଖତି ଘାଏ, ଦେଖତି ଘାଏ, ମୁଇଁ ଦେଖତି ଘାଏ ରେ, ଦେଖତି ଘାଏ। ଆରେ ହଏ ଗୋ ଦୂତୀ, ଏ ନା ଗୋ ଦୂତୀ, ମୋର ଦୂତୀ ଗୋ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ଆଏ ତ କାଁ? ମଝା ନଦୀ ଭାସି ଯାଉଛେ ମୁଇଁ, ସମିଆ କେ ଆଏ ତ କାଁ? ବାବୁରେ, କେଣା ହେଇଛି? ଘିନି ଦେତି ସୁନାର ଚୁରି, ହେଇଥିତା ପଛେ 14 ଭରି, ହେଇଥିତା ପଛେ 14 ଭରି। ଏ ପିଲା। ହଁ, ହଁ। ସୁନାର ଚୁଡ଼ି ଯେତେ ହେଲେ ବି କିନିଦେବୁ। ହଁ। ଯଦି ତୋର ଜୀବନଟା ମାଗିଦେଲା ବୋଇଲେ କେନ୍ତା କରବୁ? ଇ ଜୀବନ ବି ଦେଇଦେବି ରେ ବାବୁ। ମା, ହଁ। ହଁ, ହଁ। ହେତେ ଭଲ ପାଉଛୁ? ହେତ୍କି ଭଲ ପାଉଛେ। ହେଲେ କାଣା ହେଇଛି? ଆଗୋ ଘିନି ଦେତି ସୁନାର ଚୁରି, ହେଇଥିତା ପଛେ 14 ଭରି, ହେଇଥିତା ପଛେ 14 ଭରି। ଘିନି ଦେତି ସୁନାର ଚୁରି ରେ, ହେଇଥିତା ପଛେ 14 ଭରି, ହେଇଥିତା 14 ଭରି। ସୁନା ଯଦି ମହଙ୍ଗା ହେତା ହେ ଜମି ବାଡ଼ି କେ ଆର୍ ଦେଖତି କାଁ? ସୁନା ଯଦି ମହଙ୍ଗା ହେତା ହେ ଜମି ବାଡ଼ି କେ ଆର୍ ଦେଖତି କାଁ? ବାବୁରେ, ହେ ମଝି ଡୁଲି ବି ଆର୍ ନେ ଦେଖତି, ହେ ଆମର ବାହାଲ ଡୁଲି ଆର୍ ନେ ଦେଖତି। ଯେ ଗୁଟେ କଥା ଅଛେ ବୋ। କାଣା ଅଛେ? ଇ ଜୀବନ ଯେନ୍ ମଣିଷ ଜୀବନ ନାଇଁ ପାଇଛୁଁ। ହଁ। କାହାର ଲାଗି ଯାଏସି ଜାନିଛୁ? କାହାର ଲାଗି ଯାଏସି? ଦୁଇ ଲୁକ ଲାଗି ଜୀବନ ଯାଏସି ବୋ। କାନ୍ଥି ଲାଗି ଯାଏସି? ଜୀବନ ତ ଯିବା ମାଝି ଲାଗି ଯାଏସି। ହଁ। ନେହେଲେ କାନ୍ଥି ଲାଗି? ଖେତ ଖୋଲା ଲାଗି ଯାଏସି। ଠିକ୍ କହୁଛୁ ରେ ବାବୁ। ହଏ, ସତ୍ କି ନାଇଁ କହ ତ? ହଁ, ହଁ, ହେତି ଲାଗି ତ କହୁଛେଁ। ଆରେ ସୁନା ଯଦି ମହଙ୍ଗା ହେତା ହେ ଜମି ବାଡ଼ି କେ ଆର୍ ଦେଖତି କାଁ? ଏ ଜମିନ ବାଡ଼ି ବିକି ଦେତି, ନେହେଲେ ଗହନା କରତି ରେ ବାବୁ। ଏତେ ଭଲ ପାଉଛୁ? ହଁ, ହେତି ଭଲ ପାଉଛେଁ ମୁଇଁ। ନାଇଁ, ମୁଇଁ ଜଣକେ ଭଲ ପାଉଛେଁ, ବାକି ଏତକର ନାଇଁ ପାଇବାର ବଲ ତ। ହେନ୍ତା କାଁ? ମୁଇଁ ସେ ଟଙ୍କା 500 କି 1000 କି 10 20 ଟଙ୍କା ପାଇଲେ ଦେ ତା ବୋଲତେ, ହେଲେ ମତେ ଟିକେ ମାଗଲେ ମୁଇଁ ନାଇଁ ଦେସି। କେନ୍ତା? କିଏ ବଲ ସେଟା କହ କିଏ? କିଏ ସେଟା? ମୁଇଁ ସେ ବାଣ୍ଡି କେ ଭଲ ପାଉଛେଁ ବୋ। ନି, ଭଲ ଲୋକଟାକେ ଭଲ ପାଉଛୁ ତୁଇ। ବାବୁରେ, ସୁନା ଯଦି ମହଙ୍ଗା ହେତା ହେ ଜମି ବାଡ଼ି କେ ଆର୍ ଦେଖତି କାଁ? ସୁନା ଯଦି ମହଙ୍ଗା ହେତା ହେ ମଝି ବାହାଲ କେ ଆର୍ ଦେଖତି କାଁ? ଆରେ ହଏ ଗୋ ଦୂତୀ, ହେ ନା ଗୋ ଦୂତୀ, ମୋର ଦୂତୀ ଗୋ, ମଝା ନଦୀ ଭାସି ଯାଉଛେ ମୁଇଁ, ସମିଆ କେ ଆଏ ତ କାଁ? ମଝା ନଦୀ ଭାସି ଯାଉଛେ ଗୋ, ସମିଆ କେ ଆଏ ତ କାଁ? ବାବୁରେ ମିଥୁନ, ଯଦି ହେ ମୋର ରାଧାମାଇକେ ପାଇତି, କେନ୍ତା କରତି ଜାନିଛୁ? କେନ୍ତା କରତି? ରସବତୀ ରସାଲି ଲେତି, ମନ କଲେ ଘାଏ ବୁଲେଇ ନେତି ରେ, ଯେନ୍ କେ ବୁଲେଇଲେ ହେନ୍ କେ ନେତି। ଏ ପିଲା। ଆଁ? କେନ୍ସି ଆଡ଼େ ବୁଲେଇ ନେଲେ ନାଇଁ ନେବୁ। ହଁ, ହଁ। ହେ ଛକେ ବୁଲେଇ ନେବୁ ବୋଲେ, ହେନେ ସିଝା ଅଣ୍ଡା ମିଲୁଛେ, ଚିକେନ କଷା ମିଲୁଛେ, ହଁ। ଝାଲମୁଢ଼ି ମିଲୁଛେ, ହଁ। ଆର୍ ବୋଲେ କାଁ କାଁ ମିଲୁଛେ ରେ ବାବୁ? ହଁ? ହଁ? ବତକ ବି ମିଲୁଛେ, ଖେଲବା ଲାଗି ବତକ ମିଲୁଛେ। ହେନ୍ତାଟା ମାନେ ଖାଏସନ୍ କାରେ ଭକୁଆ? ହେନ୍ତାଟା ମାନେ ଖାଏସନ୍? ହେଟା ହଉଛେ ରାକ୍ଷସ ଖାଦ୍ୟ। ହେନ୍ତା କାଁ? ହଁ? ହେଲେ କାଣା ହେଇଛେ? ମୋର ମାଇ ଯେନ୍ତା ବୋଲେ ହେଟା ଖୁଆତି ରେ ବାବୁ। ମା, ହଁ। ହଁ। ନାଇଁ, ନାଇଁ, ସେଟା ଯେନ୍ଟା ବୋଲେ ହେଟା ଖୁଆତି ଯେ। ହଁ। ବାକି ସେ ପଇସା ଧରଥା ବୋଲେ ଖୁଆତି, ମନେ ଆର୍ ତ ନାଇଁ ଥିବା ବୁଆ, ମୁଇଁ କେନ ତୁଇ ପଇସା ନାଇଁ ଖର୍ଚ୍ଚ କରୁ। ବାବୁରେ, କାଣା ହେଇଛେ ଶୁଣୁଥା। ରସବତୀ ରସାଲି ନେତି, ମନ କଲେ ଘାଏ ବୁଲେଇ ନେତି, ମୁଇଁ ଯେନ୍କେ ବୋଇଲେ ହେନ୍କେ ନେତି। ରସବତୀ ରସାଲି ନେତି, ମନ କଲେ ଘାଏ ବୁଲେଇ ନେତି ରେ, ଯେନ୍କେ ବୋଇଲେ ହେନ୍କେ ନେତି। ବିପିନ ବୋଲି କରତି ଗେଲ, ଛାଡ଼ି କରି କାଇଁ ଯାଏତି କାଁ? ବିପିନ ବୋଲି କରତି ଗେଲ ରେ, ଛାଡ଼ି କରି କାଇଁ ଯାଏତି କାଁ? ଆରେ ହଏ ଗୋ ଦୂତୀ, ନା ଗୋ ଦୂତୀ, ଦୂତୀ ଗୋ, ମଝା ନଦୀ ଭାସି ଯାଉଛେ ମୁଇଁ, ଆଇ ସମିଆକେ ଆଏ ତ କାଁ? ହେ ଧନ ମାଲିକ ମୋର କେନ୍କେ ଗଲେ, ମନ ଭରି ଦେଖତି ଘାଏ, ଦେଖତି ଘାଏ, ଦେଖତି ଘାଏ, ମୁଇଁ ଦେଖତି ଘାଏ, ଦୂତୀ ଗୋ। ହେ ଚକା ମୁହିଁ ମୋର କେନ୍କେ ଗଲେ, ମନ ଭରି ଦେଖତି ଘାଏ, ଦେଖତି ଘାଏ, ଦେଖତି ଘାଏ ରେ, ଦେଖତି ଘାଏ। ଆରେ ହଏ ଗୋ ଦୂତୀ, ଏ ନା ଗୋ ଦୂତୀ, ଦୂତୀ ଗୋ, ମଝା ନଦୀ ଭାସି ଯାଉଛେ ମୁଇଁ, ସମିଆକେ ଆଏ ତ କାଁ? ବାବୁରେ, ଆଉଛନ୍ କାଁ ଦୂତୀ ଦେଖ ତ। ଦୂତୀ ଆଉଛନ୍ କାଁ ଦେଖ। କେନ୍ ରହିଛନ୍? ନାଇଁ, ନାଇଁ, ହେଟା ସେ ନାଇଁ ଆସିବ। ତୋର ଆଁଖ୍ ଟିକେ ଚାଲସିଆ ହେଲାନ କାଁ? ଶୀତଲିଆ ହେଇଯିବ। ଶୀତଲିଆ ହେଇଛେ ତୋର ଆଁଖ୍ କେ? ଏ ପିଲା। ହଁ, ହଁ। ଦୂତୀ ସଜନୀ ହେନ୍ତା ନାଇଁ ଆସେ ବୋ। କେନ୍ତା ନି ଆସେ? ସେ ହଉଛେ ବୁଢ଼ା ବୁଢ଼ୀ ଲୁକ୍ ଆଏ। ହଁ, ହଁ। ତାହାକେ ଗୁଲଗୁଲା, ସୁଲସୁଲା, କୁଲକୁଲା କି ଖୁଲଖୁଲା କି ଡାକଲେ ଯେ ଆଇବେ। ହେନ୍ତା କରି ଆଇବେ। ନାଇଁ ହେଲେ ନାଇଁ ଆସେ। ଯେ ଗୁଟେ କଥା ରେ ବାବୁ। କାଣା ରେ ପିଲା? କେନ୍ତା ବତରେ ଡାକଦେମା ଯାଇବେ, ଶୁଣୁଥା। କେନ୍ତା ବତରେ? ହେ, ମୁଇଁ ତ ଡାକୁଛେଁ ନନ୍ଦର ବେଟା ଗୋ। ଆସ ଦୂତୀ, ଆସ ଦୂତିକା, ଆସ ଦୂତୀ ଗୋ, ଆସ ଦୂତିକା। ଆରେ ନାଇଁ ବୁଝେ ମନ, ଛନ ଛନ ମନ, ଛନ ଛନ ମନ, ଛନ ଛନ ମନ। ଆଗୋ ନାଇଁ ବୁଝେ ମନ ମୋର ଛନ ଛନ ମନ, ଛନ ଛନ ମନ, ଛନ ଛନ ମନ। ଏ ମୁଇଁ ହେଲିନ ବଉରା ଯଖାରେ, ଏ ମୁଇଁ ହେଲିନ ବଉରା ଯଖାରେ। ଆସ ଦୂତୀ, ଆସ ଦୂତିକା, ଆସ ଦୂତୀ ଗୋ, ଆସ ଦୂତିକା। ଦୂତୀ ଗୋ, ତୁମେ ଯେନେ ବି ଥିଲେ ଧନ, ଜଲଦି ଜଲଦି ଘାଏ ଆସ ମୋର ରାନୀ, ମୋର ଗେହ୍ଲେଇ। ଆସୁଛନ୍ କାଁ ଦେଖ ତ। ନାଇଁ ଆସବାର୍ ବୋ। ନାଇଁ ଆସନ୍? କେନ୍ତା କି ରହିଛନ୍ ମଉନ ହେଇକି। ଏ ଲିଟି ତାର ଚାର୍ ଚକିଆ ନାଇଁ ଧରିକି ଗଲେ ହେବା କାଁ? ଆଁ? ଲିଟି ତାର ଚାର୍ ଚକିଆ ନାଇଁ ଧରିକି ଗଲେ ହେବା? ଆର୍ଟିକା ନେଇକି ଗଲେ ଯେ ଆଇବେ। ଆର୍ଟିକାରେ ଆସି। ଓଇ ବାବୁ, ଆମର ବାବୁରେ, ଆମର ଦୂତୀ ହେଲେ କମ୍ ତାର ହତା ଅଛେ ବୁଝଛୁ କାଏଁ? ତାର କ୍ୱାଲିଟି ଅଛେ। କେତନି କେତେ ଭାଉ ଅଛେ। ତାର କୁଲଟି। ହଁ, ହଁ। ତାର କୁଲଟି କି କାଣା ବୋଲସନ୍ ବୋ? ହେଟା କୁଲଟି ବୋଲସନ୍ ବୋ। କ୍ୱାଲିଟି କାଁ ଯେ? ଠିକ୍ କହୁଛୁ, ଜାନି ଜାନି ପଚରାସୁ ଭକୁଆ। କାହିଁ ବେଡ଼ା ଲାଜୁଛି, ଠିକ୍ କହୁଛୁ। ଏ, ମୁଇଁ ତ ଡାକୁଛେ ନନ୍ଦର ବେଟା ଗୋ। ଏ, ମୁଇଁ ଡାକୁଛେ ନନ୍ଦର ବେଟା ଗୋ। ଆସ ଦୂତୀ, ଆସ ଦୂତିକା, ଆସ ଦୂତୀ ଗୋ, ଆସ ଦୂତିକା। ନାଇଁ ବୁଝେ ମନ, ଛନ ଛନ ମନ, ଛନ ଛନ ମନ। ନାଇଁ ବୁଝେ ମନ, ଛନ ଛନ ମନ, ଛନ ଛନ ମନ, ଛନ ଛନ ମନ। ମୋର ମନଟା ନାଇଁ ବୁଝୁଛେ ରେ ବାବୁ। ଏ ସପନ ଭେଟି ଦେଲେ ମୋର ମନଟା ଖାଲି ଘାଣ୍ଟି ଗୁଲି, ଘାଣ୍ଟି ଗୁଲି ହେଇଯାଉଛେ। ପୁରା ସପନ ଥି ପୁରା କାଣା କାଣା କୁଣି କୁଣି ଦେଖି ଦେଇଛେ ଗୋ। ହଁ, ହଁ। କେତନି କେତେ କଥା ଭାବିଛେ ରେ ବାବୁ। ମୁଇଁ ଗଲା ଯେତେବେଲେ ସପନ ନାଇଁ ଦେଖସି କେଁ। ହଁ। ଏକବାର ସପନ ଥି ପୁରା କାଣା କୁଣ କୁଣି କୁଣି ଦେଖି ଦେସି ଯେ ମତେ ବି ଆର୍ ଭଲ୍ ନାଇଁ ଲାଗ୍ସି। କେନ୍ତା ଲାଗ୍ସି? ଯେତେବେଲେ ସପନ ନାଇଁ ଛାଡ଼ି ଯାଏସି କେଁ। ହଁ। ମତେ ପୁରା ବଡ଼ା ଗୁଲଗୁଲା ଲାଗ୍ସି ବୋ ପିଲା। ଆରେ ନାଇଁ ବୁଝେ ମନ, ଛନ ଛନ ମନ, ଛନ ଛନ ମନ, ଛନ ଛନ ମନ। ଏ ମୁଇଁ ହେଲିନ ବଉରା ଯଖାରେ, ଏ ମୁଇଁ ହେଲିନ ବଉରା ଯଖାରେ। ଆସ ଦୂତୀ, ଆସ ଦୂତିକା, ଆସ ଦୂତୀ ଗୋ, ଆସ ଦୂତିକା। ଲାଗିଛେ। ଆଗୋ ଝୁଲୁଛେ ଚେହେରା ତାର ଫୁଲର ଗଜରା, ଆଖି ନାଇଁ ଲାଗେ ଝୁମୁରା, ଆଖି ନାଇଁ ଲାଗେ ଝୁମୁରା। ଝୁଲୁଛେ ଚେହେରା ତାର ଫୁଲର ଗଜରା, ଆଖି ନାଇଁ ଲାଗେ ଝୁମୁରା, ଆଖି ନାଇଁ ଲାଗେ ଝୁମୁରା। ଏ ତୁମେ ନାଇଁ ଆଇଲେ ଆଗୋ ରସବତୀ, ଖାଇଦେମି ମୁଇଁ ମହରା, ଖାଇଦେମି ମୁଇଁ ଜହରା। ଆ ଝଟ୍ କରି ଆଗୋ ଦୂତୀ ଗୁରି, ଆ ଝଟ୍ କରି ଆଗୋ ଦୂତୀ ଗୁରି, ଆଗୋ ଦୂତୀ ଗୁରି, ଆଗୋ ଦୂତୀ ଗୁରି। ଦୂତୀ ଗୋ, ଏ ବାବୁ, ଆରେ ଆ ଝଟ୍ କରି ଆଗୋ ଦୂତୀ ଗୁରି, ଆଗୋ ଦୂତୀ ଗୁରି, ତୁଇ ଆଗୋ ଦୂତୀ ଗୁରି। ଏ ପିଲା। ହଁ, ହଁ। ତୁଇ ମହରା ଯଦି ଖାଇବୁ ବୋଇଲେ, ହଇ, ହଇ। ମତେ ବିଷ ଟିକେ ଦେଇଦେବୁ ବୋ। କାଁ କରବୁ? ତୁଇ ମରାମରି ନାଇଁ କରୁ, ମହରା ଖାଇଲେ କିଏ ମରୁଛେ, କିଏ ନାଇଁ ମରବାର ବି। ହଁ, ହଁ। ବାକି ମତେ ବିଷ ଟିକେ ଦେଇଦେଲେ ମୁଇଁ ଗଲା ମରିଯିମି, ମୁଇଁ ଗଲା ବହୁତ ତାକେ ନୁରା ଲାଗୁଛେ, ତାର ଲାଗି ମତେ ବି ବଢ଼ିଆ ପାଗଳ ଲାଗି ଯାଉଛେ ବୋଲ ତ। ପାଗଳ ହେଇଯାଇଛୁ? ମେଡିକାଲ ଯାଇଥିଲି, ସେ ଡକ୍ଟର ଯେନ୍ତା କହିଲା ନାଇଁ କହ ତ। ହଁ, ହଁ। ଇଟା ତୋତେ ଯେନ୍ ବେମାରଟେ ବାହାରି ଯେତି ଗୋଟେ ଅଲଗା ମେଡିକାଲକେ ଯିବା ବୋଇଲା। କେନ୍ ମେଡିକାଲ ଯିବାକୁ ବୋଇଲା? ସେ ମେଡିକାଲ ନା କହିଲେ ମତେ ବଡ଼ା ଲାଜ ଲାଗୁଛେ, ନାଇଁ କହେ ଥାଉ। କାଁ କରି? ସେ ପଶୁ ଡାକ୍ତରଖାନାକେ ବଟେଇ ଦେଇଥିଲା ବୋ, କାଁ କର? ଉଡ଼ସୁଜା ନେବୁ ବୋଲିଥିବା। ତୁଇ ହେନ୍ତା ପାଗଲ ହେଇଛୁ କି ନାଇଁ? ମୁଇଁ ଯେନ୍ ପାଗଲଟେ କହ, ମତେ ବଡ଼ା ଲାଜ ଲାଗୁଛେ, ବାର ନାଇଁ କହ। ଠିକ କହୁଛୁ ବାବୁରେ। ଆରେ ଆ ଝଟ୍ କରି ଆଗୋ ଦୂତୀ ଗୁରି, ଆଗୋ ଦୂତୀ ଗୁରି, ତୁଇ ଆଗୋ ଦୂତୀ ଗୁରି। ଏ ବିପିନ ହେଉଛେ ନ ସେଟା ସେଟା ଗୋ। ଏ ମୁଇଁ ହେଉଛେ ନ ସେଟା ସେଟା ଗୋ। ଆସ ଦୂତୀ, ଆସ ଦୂତିକା। ଆରେ ଆସ ଧନ ଗୋ, ଆସ ଦୂତିକା। ଏ ମୁଇଁ ଡାକୁଛେ ନନ୍ଦର ବେଟା ଗୋ, ଆସ ଦୂତୀ, ଆସ ଦୂତିକା, ଆସ ଦୂତୀ ଗୋ, ଆସ ଦୂତିକା। ହେନ୍ତା ହେଲେ ଡାକ ଦେମା ରେ ବାବୁ ଦୂତୀ ଘରକେ, କେନ୍ତା ବୋଲେ ଡାକ ଦେମା? ଓହୋ, ଆସ ରେ ଗୋ।